ମୋର୍ ନାଁ ପହ୍ଲାଦ ରଣା, ଆମର୍ ଗାଁ ହଉଛେ ଗର୍ଜନ, ଯେନ୍ଟା ବିସ୍ଥାପିତ ଗାଁ, 29 ଖଣ୍ଡ ଗାଁ ଭିତରେ। ଇଟା ଡ୍ୟାମର ପାଏନ୍ ଯେନ୍ ହିସାବେ ପଲେଇ ଆସଲାନ, ଆମର୍ ଗାଁ ଟାୱାର ଖୁଟା ଡେଗି କରି ଗଲାନ, ଯେନ୍ଟା ପୁରା ତାଲଖୁଟା ଠାଏ ଗଲାନ ପାଏନ୍। ସେ ବି ଦେଖେଇ ଦେଉନ ଟାୱାର ଖୁଟାକେ, କ୍ୟାମେରାମ୍ୟାନ। ଦେଖୁନ୍ ଇଟା। ଦେଖୁନ୍, ପାଏନ୍ ଦେଖୁନ୍, ଇଆଡ଼େ ଦେଖେଇ ଦିଅ, କ୍ୟାମେରାମ୍ୟାନ ଟିକେ ଆମର ଦେଖେଇ ଦଉନ୍। ଡ୍ୟାମର ପାଏନ୍ ଯେନ୍ ଇଆଡ଼େ। ଦେଖୁନ୍, ଇଟା କଲଚୁଆଁ ଦେଖୁନ୍ ବି, ଦେଖୁନ୍, ବୁଡ଼ି ଗଲାନ। ଆରେ, ମୁଡ଼େ ପୁଷେ ପାନି ଗଲାନ। ଇଟା ବି ଦେଖେଇ ଦଉନ୍ ଘର୍ ଯେନ୍ ଆମର ଲାଷ୍ଟ ସୀମା ଆମର ଗର୍ଜନର। ଆଉ ଯେନ୍ ଆମର 20-25ଟା ପରିବାର ଯେନ୍ ଅଛନ୍, 20-25ଟା ପରିବାର ଅଛନ୍, ସେମକୁ ଟିକେ ଆସୁନ୍ ଦେଖେମା। କେନ୍ତା କେନ୍ତା ପରିସ୍ଥିତି ଅଛନ୍, ପାଏନ୍ ବି ତାଙ୍କର ପାଖେ ପଲେଇ ଆଲାନ। ଯେ ଆଉ 5-6 ଫୁଟ ଅଛେ ପାଏନ୍ ରୁ ତାଙ୍କର ଘର୍। 5-6 ଫୁଟ ବି ନାଇଁ ନ ବଲ୍। ଆମର ଡ୍ୟାମର ପାଏନ୍ କେତେ ଦୂର ଆସଲାନ ଦେଖୁନ୍ ଇଟା। ଦେଖୁନ୍ ଟିକେ ଆସୁନ୍। ଇଟା ପୁରା ଟାୱାର ଆମର ତାଲଖୁଟାକେ ପଲେଇ ଆଲାନ। ଯେନ୍ଟା ଏଠାନୁ ଆଉ 5-6 ଫୁଟ ହେବା ତାର ଘର୍। ଘର୍ କେ ଦେଖେଇ ଦେମା। 20-25ଟା ପରିବାର ଯେନ୍ ଅଛନ୍। କ୍ୟାମେରାମ୍ୟାନ, ଘର୍ କେ ଦେଖେଇ ଦେଖୁନ୍। ଦେଖୁନ୍ ସେ ଘର୍। ଇଟା ସେ ଆମର ଯେ ରହୁଥିଲେ 20-25ଟା ପରିବାର, ପ୍ରଧାନ ପରିବାର, ଭୁଏ ପରିବାର, ଦେଖୁନ୍ ଇଟା ସେ ଘର୍। ଆଉ ଦେଖୁନ୍ ବାରିଆଡ଼େ ଆସୁନ୍ ଦେଖାମି, ପାଏନ୍ କେତେ ପଲେଇ ଆଲାନ ଯେ। ଶୁଣୁନ୍, ଶୁଣୁନ୍, ଶୁଣୁନ୍। ଦେଖୁନ୍ ଆଜ୍ଞା, ଆଜ୍ ପାଏନ୍ ଆପଣମାନେ ଦେଖିପାରୁଥିବେ, ପ୍ରଶାସନ ନିଜେ ବି ଜାନବାର କଥା, ପ୍ରଶାସନ ନିଜେ ଜାନବାର କଥା। ଦେଖୁନ୍ ପାଏନ୍, ବାରିଆଡ଼େ ପାଏନ୍ ଲାଗିଗଲାନ ଇଟା। ଚୁଆଁ ବି ଦେଖୁନ୍ ବୁଡ଼ି ଗଲାନ। ଟିକେ ତାକର୍ ସୁବିଧା କରବା କଥା କିନି। ଯଦି ତ ସୁବିଧା ସରକାର ନି କଲା ବୋଲେ ଯାଇକରି ସ୍କୁଲରେ ରହବେ ନ। ସ୍କୁଲରେ ରହିକରି ସେଟା ସରକାର କାଣା କରବା, ସେଟା ତାକର୍ ଛୁଆ ପିଲା ପଢ଼ବାଟା ସେଟା ସରକାର ବୁଝବା। ଯେହେତୁ ଯାଇକରି ଇମାନେ ତ ଘର ଦୁଆର ନାଇନ, ଯେହେତୁ ସ୍କୁଲରେ ଯାଇକରି ସେନେ ରନ୍ଧା ବଢ଼ା କରି କରି ସେନେ ତାକର୍ ସୁରକ୍ଷାରେ ରହବେ। ପ୍ରଶାସନକେ କି ଆମେ ଅନୁରୋଧ କରୁଛୁଁ ଯେ ଆସିକରି ଆମର୍ ଗର୍ଜନ ଗାଁକେ ଆସୁନ୍, ଆଉ ଭୁଏ ପରିବାର ଆଉ ପ୍ରଧାନ ପରିବାରକେ ଦେଖିକରି ଟିକେ ଯଉନ୍, କେନ୍ ପରିସ୍ଥିତି ଅଛନ୍ ଯେ। ଆସୁନ୍, ଆପଣମାନେ ଦେଖିପାରୁଥିବେ, ଦେଖୁନ୍ ଚୁଆଁ ଏଇଟା ଦେଖୁନ୍, ଚୁଆଁକେ ଦେଖୁନ୍, ସିଆଡ଼େ ଦେଖେଇ ଦଉନ୍ ଟିକେ। ପରା ୟୁଟ୍ୟୁବ ଚ୍ୟାନେଲ ଲାଇକ୍ କରବ, ସବସ୍କ୍ରାଇବ କରବ, ଆଉ ଇ ଭିଡିଓଟା ବହୁତ ମାତ୍ରାରେ ସେୟାର କରବ, ଯେହେତୁ ପ୍ରଶାସନ ଦେଖୁ ଟିକେ ଆଉ ଚେତୁ। ଆମେ ଏତ୍କି କହିକରି ନମସ୍କାର।